Happy New Year। ଆମେ କେନ୍ କେ ଆଇଛୁ, ଚାଲ ଦେଖମା। ଆସ, ଦେଖି ଆସ। ଏଇଟା ଗୋଟେ ମୋର୍ ଦେରେନ୍। ହାଏ। ହାଏ କର। ଆସ ଦେଖମା। ନମସ୍କାର। ଏଇଟା ଗୋଟେ ମୋର୍ ଦେରେନ୍, ଗାଇସ୍। ହାଏ। ନାଇଁ ଆଇଛୁ, ଚାଲ ଦେଖବ। ଚାଲ, ଜଲଦି ଚାଲ। ଆସ, ଜଲଦି ଜଲଦି ଆସ। ହାଏ। ଏଇଟା ମୋର୍ ଦିଅର ଘର ଛାତ ଉପରେ ଆମେ ଆସିଛୁ। ନାନୀ, କାହିଁ କାହିଁ ଗଲେ ଭଲ? ଆମେ ଭୁଜି କରୁଛୁଁ, ଆମର୍ ଖଟା ବସିଛେ। ଆମର୍ ମଟନ୍ ହେବା, ପିଆଜ ଭଜା ହଉଛେ, ଗାଇସ୍। ମୋର୍ ହଜବେଣ୍ଡ ରାନ୍ଧୁଛନ୍। ଦେଖି ଲାଗି ହଉଛନ୍ ମୋର୍ ହଜବେଣ୍ଡ। ହାଏ। ଆଉ ଇଟା ଦେଖୁନ୍, ମସଲା ବାଟି କରି ରଖା ହେଇଛେ। ଇନ ଧନିଆ ପତର ଅଛେ। ଇନ ଆଉ ତରକାରୀ ବନବା, ପିଆଜ ଅଛେ, ଟମାଟର ଅଛେ। ଆଉ ଇନ ପନିପରିବା ଅଛେ, ସବଜି ବନବା। ଆଉ ବାକି ପନିପରିବା କଟା ହଉଛେ। ହଁ, ଆଉ ଆସ ଦେଖମା। ଆଉ ଇନ ମୋର୍ ଭାଞ୍ଜି ଆଉ ମୋର୍ ଝି କରି ଦେଖୁଛନ୍, ଟିକେ ମୁହଁ ଦେଖେଇ ଦିଅ, ହାଏ କରିଦିଅ। ହାଏ କରିଦିଅ। ଓକେ, ବାଏ। ଖାଇଲା ବେଲେ ଦେଖାମି। ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍।